ନାଇଁ ଶୁନୁଛନ୍ ଗୋ? ଏନ୍ତେ ମୋର୍ କରମ୍ କେ କପାଲ ଫଟା ଗାଁ ବୋଲୁଛେଁ। କେ ଜାନଛେ ମା, ତୋର କରମ ଫଟା କି ଖଟା ଯେ ମା। ମାମୁଁ, ହଁ। ଦେଖ ତ ଆମର୍ ଛୁଆକେ ଚୁନା ହେଇଛେ। ହଁ। ଆଜିକେ 3 ଦିନ ହେଲା ଯେତେ ଉଷ କଷା କଲିନ, ହେ ଦଉଲ ଦର୍ଶନ ଗନେ ବି ନାଇଁ ଛାଡୁଛେ, ତୁଇ କାଁ ଜାନିଛୁ? ମନିକେ ନାଇଁ ଆନଲ। କାଁ ଉଷ କଷା ଜାନିଛ? ଏ ବାବା, ବଇଦା ହେଲିନ, ବଇଦା ହେଲିନ। ଏ ମା ଗୋ। କାଁ କାଁ ଉଷ ଜାନିଛ, ବତ ତ ଟିକେ। ଏ ବା, ଭନ ଭନା ଗୋ। ଇ ଚୁନା ଉଷ ଭନ ଭନା ବୋଲି ବି ଅଛେ। ହଁ, ହଁ। ତାହାକେ କେନ୍ତା କରି ଦେସୁ? ତାହାକେ ପେ ଦେବୁ ତିନ୍ ଚାର୍ ଜଣ। ବୋଇଲେ ପାରେକେ ଡାଙ୍ଗ ବଲ। ପାରେକେ। ଦେଖୁଛୁ ନନା କେନ୍ତା ଉଷ କଷା ବତଉଛି। ପାରେକେ। ଯେ ଆର୍ କାଣା ଜାନିଛୁ? ଆର୍ ବି ଜାନିଛେଁ ମୁଇଲି। ହେଟା ମୁଇଁ ବି ତ ଜାନିଛେଁ ଗୋ। କେନ୍ତା କରି ପିଆସ? ମୁଇଁ ଛୁଆ ଜାନିକରି ଡେଢ଼ ଡେଢ଼ ଚାମୁ ଦୁଧି ଚାମୁ, ଡେଢ଼ ଡେଢ଼ ଚାମୁ ଦୁଧି ଚାମୁ ଦେସି ନା ଗୋ ନନା। ହେଥିର୍ ଲାଗି ତମର ଛୁଆଟା ନାଇଁ ଛାଡ଼ବାର୍। ଆର୍ ତୁମେ କେନ୍ତା କରି ଦେସ? ହେଟାକେ ପେଇ ଦେବୁ ତିନ୍ ତିନ୍ ଦନା, ଚାର୍ ଚାର୍ ଦନା, ପାଞ୍ଚ ପାଞ୍ଚ ଦନା, ଛଅ ଛଅ ଦନା। କାଲ ମୁହାର କଥା ଶୁନ ଗୋ, ହେନ୍ତା କରି ଇ ଛୁଆ ଜାନିକରି ଉଷ କଷା ଦେସନ୍ କି 9 9 ଦନା, 10 10 ଦନା, ଦେତି ଦୁଇ ଖୁନ୍ଦା ବସି। ଜାନିକରି ହେଟା ଆମର ଛୁଆକେ ଦେଇ ଦେଇକରି, ଦେଇ ଦେଇକରି କେଡ଼େ ବଡ଼ ହେଲା ନ। ହେନ୍ତା ନାଇଁ ମାମୁଁ, ତୋର କଥାବାର୍ତ୍ତା ସବୁ ତିନ୍ ଠିକିନିଆ ଯାଉଛେ। ଯିବା ନାଇଁ କେନ୍ତା କରି, ମୁଇଁ ହେ ଛକେ ତ ଆଗ ସିଙ୍ଗଡ଼ା ବେପାର କରିଥିଲି। ଏ ମା, ତୁଇ ସିଙ୍ଗଡ଼ା ବେପାରୀ ଏ? ହଁ। ଆଜିକା ମନ୍ଦିରର ପୂଜାରୀ ଅଛୁ? ହଁ, ହଁ। ମାମୁଁ। ନିଜେ। ହେନ୍ତା ନାଇଁ। ହଁ। ଇ ମାକେ ଯେନ୍ତା କରି ଡାକଲେ ବି ନାଇଁ ଶୁନୁଛନ୍। କେନ୍ତା କରି? କେନ୍ତା କରି ଡାକଲେ ଶୁନବେ ଗୋ? କେନ୍ତା? ମାର୍ ଗମ୍ଭୀରାକେ ଯିମା, ମାର୍ ଗୁଢ଼ୀକେ ଯିମା, ତାରପରେ ଯେ ଶୁନବେ। କାଁ ବୋଲଛେ ମାମୁଁ ଗୋ। ହେ, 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 ଗୁଢ଼ୀକେ ଯା, ଗୁମ୍ଭୀରାକେ ଯା। ମାମୁଁ ଗୋ, ହେ ମା ଗୋ, ମା ଗୋ, ମା ଗୋ, ଦକ୍ଷିଣ କାଳୀ ମା। ମା ଗୋ, ମା ଗୋ, ମା ଗୋ, ଦକ୍ଷିଣ କାଳୀ ମା। ଆର୍ ଗମ୍ଭୀରାରେ ବସି ଅଛୁ ନାଇଁ ଶୁନୁ କାଁ? ମା ଗୋ, ମା ଗୋ, ମା ଗୋ, ଦକ୍ଷିଣ କାଳୀ ମା। ଇ ଗମ୍ଭୀରାରେ ବସି ଅଛୁ ନାଇଁ ଶୁନୁ କାଁ? ଏ ତୋତେ କାଁ ବଲି ଡାକ ଦେମି ମା ଗୋ, ତୋତେ କାଁ ଫୁଲ ପୂଜା ଦେମି ମା ଗୋ, ହେ ନାଇଁ ଜାନୁଛେଁ ତୋର ନାଁ। ଏ ତୋତେ କାଁ ବଲି ଡାକ ଦେମି ମା ଗୋ, ହେ ତୋତେ କାଁ ଫୁଲ ପୂଜା ଦେମି ମା ଗୋ, ନାଇଁ ଜାନୁଛେଁ ତୋର ନାଁ।